ଲାଜ ବି ଲାଗୁଛେ। ଲାଜ ବି ଲାଗୁଛେ। ବଡ଼ ଗେଟ୍ ହେ ହୋ। ଖୁବ୍ ବଡ଼ ଗେଟ୍ ଗୋଟେ ଲଗେଇଛନ୍ ହୋ। ହ୍ୟାଲୋ, ହାଏ, ନମସ୍କାର। ତ କେନ୍ତା ଅଛ ସବୁ? ଭଗବାନ କରନ୍ ସବୁ ଲୋକ୍ ଖୁସିନେ ଥିଅନ୍। ତ ଚାଲନ୍ ଶୁରୁ କର୍ମା ଆଜିର୍ ବ୍ଲଗ୍। ମୋକେ ଟିକେ ଥଣ୍ଡା ହେଇଯାଇଛେ, ହେଥିର୍ ଲାଗି ମୋର୍ ଭଏସ୍ ଟିକେ ଅଲଗା ପ୍ରକାର ହଉଛେ। ଥଣ୍ଡା ସଙ୍ଗେ ସଙ୍ଗେ ଟିକେ ଟିକେ ଜର୍ ହେଇଯାଉଛେ। ଫେର୍ ବି ଆମେ ଯାଉଛୁ ଗାଁ ଶ୍ୱଶୁର ଘରକେ। ତ ଆମେ ନିକେ ସବୁ ପୁରା ଚାର୍ ଜଣ ଯିମୁ, ବାପା, ମୁଇଁ ଆଉ ସେମାନେ ଆଉ ମା। ତ ଯାଉଛୁ ଗାଁ ତାଙ୍କର୍। ସକାଲ ସକାଲର ଟାଇମ୍ ଏ, ଆର୍ ଏବେ ବାଜୁଛେ ନା 7। ମୁଇଁ ନିକେ ରେଡ଼ି ଫେଡ଼ି ବୋଲେ ଗାଧି ଗୁଧା କର୍ ପୁରା ରେଡ଼ି ହେଇଗଲି ନା। ଆର୍ ସେମାନେ ହଉଛନ୍ ରେଡ଼ି, ଆର୍ ସବୁ ଲୋକ୍ ହଉଛନ୍ ରେଡ଼ି। ତ ଚାଲନ୍ ଶୁରୁ କର୍ମା ଆଜିର୍ ବ୍ଲଗ୍। ଯେନ୍ ମାନେ ବି ନୂଆ ନୂଆ ଦେଖୁଛ ଆମର୍ ବ୍ଲଗ୍କେ, ସେମାନେ ନିକେ ସବସ୍କ୍ରାଇବ୍ କରିଦିଅ, ଆର୍ ଯେନ୍ ମାନେ ପୁରୁଣା ଦେଖଲ ନା, ବେଲେ ଦେଖି ଦେଖି ବି ସବସ୍କ୍ରାଇବ୍ ନି କରବାର୍, ସେମାନେ ବି ସବସ୍କ୍ରାଇବ୍ କରି କର୍ ଘଣ୍ଟି ଗୋଟେ ବଜେଇ ଦିଅ, ବଜେଇ ଦିଅ ହୋ। ତ ବେଲେ ହେନ୍ତା କଲେ କାଣା ହେବା କି ଆମେ ଯେନ୍ତା ଭିଡ଼ିଓ ଛାଡ଼ମୁ ନେଇ କେ, ହେନ୍ତା ଆଗେ ଆଗେ ଆପଣମାନେ ଦେଖିପାରବେ। ତ ଚାଲନ୍ ଶୁରୁ କର୍ମା ବ୍ଲଗ୍। ମୁଇଁ ଇଟା ଅଛେ ବାଲକୋନିନେ, ଆଉ ଚାଲ ଯିମା ରୁମ୍କେ ଏବେ, ଆର୍ ଏନ୍ଜୟ କର୍ମା। ଟିଙ୍ଗ ଡଙ୍ଗ। ଦେଖ, ଇମାନେ ଟେଣ୍ଟିଂ ପେଣ୍ଟିଂ ଚାଲିଛି, ମାନେ ମେକଅପ୍। ମେକଅପ୍ ନାଇଁ ଲଗାଲା। କେନ୍ତା ଗୋଟେ ଦିଶୁଛ ହୋ? ଅଜବ ପ୍ରକାର ଦିଶୁଛ। ଭଲ୍ ଦିଶବା। ଯେ ହେ ସିନ୍ଦୁର ବାଲେ ଲାଗଲେ କେନ୍ତା ହେସି କି କେନ୍ତା? ବାଲେ ଲାଗଲେ କିଛି ନାଇଁ ହେ। ପତି is important. କେନେ? ପତି ବୋଲେ ମୁଇଁ? ଆଚ୍ଛା। ହଁ। ବାଲେ ଲାଗଲେ ପୁଛି ଦେଲେ ପଲାବା। ବାକି ଟା ପଲା ପଲା ନାଇଁ ପୁଛି। ଓହୋ। ଫିଲ୍ମି ଡାୟଲଗ୍। ଫିଲ୍ମି ଡାୟଲଗ୍? ସତେ ମୁଇଁ ହେଲୋ ନି କଲା। ହେଲୋ। କେନ୍ତା ଅଛ ସବୁ? କେନ୍ତା ଅଛ ସବୁ? ଆଶା କରୁଛେ ସମସ୍ତେ ଭଲରେ ଥିବ ଆଉ ଖୁସିରେ। ଆରି? ଆଉ ନିଜର ନିଜର ଘରେ ସେଫ୍ ଥିବ। କାଏଁ ସେ ହେବେ ସବୁ? ବେଲେ ଭଲସେ ଥିବ ବୋଲଛେ ହୋ। ନାଇଁ ଯୁ ନା ହୋ ଆଜି? କାଏଁ ଯେ? ନାଇଁ ନା, ନାଇଁ ଯୁ ନା। କାମ ଅଛେ, କ୍ୟାନସେଲ। କ୍ୟାନସେଲ କାଏଁ ଯେ? କ୍ୟାନସେଲ କରାଯାଉ। ନାଇଁ ବାବୁ, ଯିବାଟା ଏ। ନାଇଁ ନା, କ୍ୟାନସେଲ। କ୍ୟାନସେଲ କଲେ ବି ଯିବାଟା। Cancel, cancel. ହେ ତଲେ କାଏଁ ଦିଆ ହଉଛି? ତଲେ? ତଲେ ସବୁ ଦିଆ ହେସି ନା, ହାତେ ବି ଦିଆ ହେସି। ଏ ଚୁଡ଼ି ନା ପରେ ଦେବି। ଚୁଡ଼ି ନାଇଁ ପିନ୍ଧବାର୍ ତା। କାଏଁ କାଜେ? ତମେ ନାଇଁ ଜାନ, କ୍ୟୁଁକି ଇଟା ଦେଖ, ଇଟା ହେଲା ଫେନ୍ସି ଷ୍ଟୋର ଏ। ଇନେ ରଖାହେଇଛେ ପୁରା ସବୁ ଯନ୍ତ୍ରିକା ମାନେ। ଆର୍ ଇ ବ୍ୟାଗ୍ ଫ୍ୟାଗ୍ ନେ ସବୁ ଇଟା ରଖାହେଇଛେ, ବୁଝଲ କି ନି? ମୁଇଁ ନାଇଁ ଯାଏ ହୋ। ଟେଂ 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 ଟେଂ। ଟେଂ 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 ଟେଂ। କେନ୍ତା ଦିଶୁଛେ? ଭଲ୍ ଆସୁଛେ। ଠିକ୍ ଅଛେ, ତମେ ରେଡ଼ି ହୁଅ। କାଜଲ ନାଇଁ ଦେବ ତ, ଘିଣୁ ତ, ମୁଇଁ ପିନ୍ଧି ନା ହୋ, ତମର ଦାଇ ଦେଇसे। ବେକାର କଥା। ଆର୍ କେନ୍ତା ସି? ମୋକେ କାଏଁ କହୁଛ ଏନ୍ତା ଲାଗି? ପ୍ରତିଦିନ କେତେ ମାନେ କଥା। ଟିକିଲି ଗୋଟେ ସିନ୍ଦୁର ଧରିଛି, ଶାଶୁ ମା ବି ସଜେଇଛି ନାଇଁ। ସିନ୍ଦୁର ସଜେଇଛି, ଆଣିଦବା। ନାଇଁ ଯୁ ନା ହୋ। ହଏ, କାଏଁ ଯେ? କାଏଁ ଯେ ଯିମୁ? काम है। क्या काम है? बताइए। ହେନ୍ତି କିଛି କାମ ହେ। ହେନ୍ତି କିଛି କାମ ହେ। ଟିଙ୍ଗ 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 ଟିଙ୍ଗ। ଆମର ଅଡିଏନ୍ସ ଲାଗି ଗୋଟେ ବାର୍ତ୍ତା କହ। ହେଁ? ଆମର ଭିଡିଓ ଆପଣମାନେ କେନ୍ତା ଲାଗ୍ସି କମେଣ୍ଟରେ କହେବ ହେଲା। ଯାହା ଯାହାକେ ଭଲ୍ ଲାଗ୍ସି ହେଟା କମେଣ୍ଟରେ କହେବ, ଆମକେ ବେଶୀ ବେଶୀ ଭଲ୍ ଲାଗ୍ସି ବଲବ। ଆର୍ ଯାହାକେ ହାର୍ଟ ସିଲ୍ ପଠାବ, ଯାହାକେ ବେଶୀ ଭଲ୍ ଲାଗ୍ସି। ଆର୍ ଯାହାକେ ବନେ ନି ଲାଗେ? ଆର୍ ଯାହାକେ ଭଲ୍ ନି ଲାଗେ ସେମାନେ ଚିଠା ଦେବ। କେତେଟା? ଆର୍ ଯାହାକେ ମିଡିୟମ ଭଲ୍ ଲାଗୁଛେ? ଯାହାକେ ମିଡିୟମ ଭଲ୍ ଲାଗୁଛେ, ମାନେ ଟିକେ ସ୍ମାଇଲ୍ କରିଦେବ। ଆଚ୍ଛା। ହାୟ ତ, ହାୟ ତ ପ୍ରେମର, ପ୍ରେମର ରଙ୍ଗୋଲି। ଚାଲ ନା। ଏବେ ଆର୍ କିଏ ମନ୍ ନି କରନ୍ ନା, ଖେଲ୍ ଖତମ୍ ହେଲା ନା, ବେଶୀ ସଜି ହେଲେ ବନ୍ ହେସି। ମୁଇଁ ଆର୍ ମନ୍ ମୁନା ନି କରେ ନା, ଖେଲ୍ ଖତମ୍। ହେଁ? ମୁଇଁ ଆଜି ନୂଆ ହେୟାର ଷ୍ଟାଇଲ୍ କରୁଛେଁ, କେନ୍ତା ସେ କମେଣ୍ଟରେ କହେବ। ଏକଦମ ବକୱାସ। ମୋର୍ ହେୟାର ଷ୍ଟାଇଲ୍ ଭଲ୍ ଲାଗ୍ସି ନା କହି? ମଜାକ, ଏକଦମ ବକୱାସ, ୱାକ୍। ଇହାଦେ ଦେଖ ଆମର ଫଟୋ, ହେଁ? ପଲିସ୍ ଟିକେ ଲଗା, ଗୋଲ୍ଡେନ କଲର। କାଲି ତ ଲଗେଇଥିଲି, ପୁଛି ହେଇଗଲା। ମୋର୍ କଣିକେ ଛୋଟ ଦେଖେଇ ଦିଅ। କଣିକେ ଦେଖାବି? ପଇସା ମୁଇଁ ବ୍ୟାଙ୍କକେ, ବେଲେ କାଁ ମିନି ବ୍ୟାଙ୍କ। Mini bank. ଇହାଦେ ଦେଖ, ମାନେ ରଖିଛନ୍ ଏଟା କଣି ଗୁଟେ, ଆର୍ ଇଥିନେ ଝପଉଛନ୍ ପଇସା, ଯେନ୍ଟା କି ଏବେ 100 କରୋଡ଼ ହେବା ନା। ହେଟା ଖାଇବା ବି ନେବି ଏନ୍ତା, ତମକେ ଭିଡିଓ କରିକିନା ଛାଡ଼ମି। କେତେ ପଇସା ହେବା ଯେ ଦେଖ। ସରଲା କେଁ? ଟିକଟକ୍ ଗୋଟେ କରମୁ କେଁ? ଚାଲ। ଓକେ। ଯେନ୍ ମାନେ ବି ଟିକଟକ୍ ଦେଖବାକେ ଚାହୁଁଛ ଆମର୍, ବେଲେ ଇନଷ୍ଟାଗ୍ରାମକେ ଦେଖିପାରବ। ଇନଷ୍ଟାଗ୍ରାମ ନା ଆମେ କେବେ କେବେ ହୋ, ବେଲେ ସର୍ଟ ଭିଡିଓ ଗୋଟେ ଗୋଟେ ଛାଡ଼ସୁଁ ହେନ୍ତା। ବେଶୀ ତ ନି ଛାଡ଼ୁ ବଲନୁ। ଇମାନେ ତ କହେସନ୍ ଲାଜ ଲାଗ୍ସି ବୋଲିକରି। କାଁ ଲାଜ ଲାଗୁଛେ ଯେ ବୋ। ହେ ଚୁଡ଼ି ପିନ୍ଧିଥିବ ନା କେଁ? ଚୁଡ଼ି, ଚେଞ୍ଜ କରୁଛେଁ। ଏ ବା, ଭିଡିଓ ଲମ୍ବା ହେଇଯିବା ହୋ ଖୁବ୍। ହଉନି। ସେଟା ନିହାତି ଦରକାର ପିନ୍ଧବାଟା। ଜରୁରୀ ଏ ବଲ। ଜଲଦି ପିନ୍ଧି ଦିଅ ହେନ୍ତାଲେ। ପିନ୍ଧୁଛନ୍ତି। ଯିମୁ ନା, 10 ବଜା ବଜେ ଖାଇମୁ ନା। ଲାଲ କଲରର ଶାଢ଼ୀ ପିନ୍ଧଲାଟା ମା ଏ ତ, ଇଟା ବାପା ଆଉ ମା ଆଗେ ଆଗେ ଥାଉଛନ୍। ଦେଖ କେନ୍ତା ସ୍ପିଡ ନେ କୁଦଉଛନ୍ ବାପା, ଜବରଦସ୍ତ ପୁରା। ଟିଙ୍ଗ ଟଙ୍ଗ। କେତେ ସୁନ୍ଦର ଗଛ ଗୋଟେ ଅଛି। ଯେ ରାସ୍ତାକେ ଦେଖଉଛୁ କେ? ରାସ୍ତାକେ ନାଇଁ ହୋ, ଯିମୁ ଏ ଗାଁ। ଗାଁ ଯିମୁ। ଆମ ଘର। ଆଚ୍ଛା। ମନକା ଶ୍ୱଶୁର ଘର। ଯିମା। ହଇ। Let's go. Let's go. Okay, ଚାଲ। ଖାଇବାଟା। ଖାଇବାଟା ମାନେ, ଖାଇବାଟା। ମିଠା କରଲି, ସିଓର। ଭିଡିଓ ଦେଇ ବି କରିପାରୁ ହୋ, ହେନ୍ତା ଡର ଲାଗ୍ସି, ବଡ଼ ଲୋକମାନେ ଥିସନ୍ ଯେ। ହେନ୍ତା କର ଡର ଲାଗି ଯାଉଛି ନା। ହଏ, ବାବା ମା ମାନେ ବୋଲେ ମୋର୍ ଶ୍ୱଶୁର ଶାଶୁ ଯାଇଛନ୍, ହେଲାକି ନେଇ ବି, ବୋଲେ ମା ବାପା ନା ତ କିଛି ନାଇଁ କରି ହେଲା ହେନ୍ତା। ଡର ଲାଗ୍ସି। ହେଲେ କେ? ହଏ। ଏଇଟା ଆମର୍ ଘର ଦେଖ, କଲି କଲେ ଆମେ ଭିଡିଓ ବନଉଛୁ ହେଲା। ଅଛନ୍ ଏ ପାଖେ ସବୁ। ଡର ଲାଗୁଛି। ଡର ଲାଗୁଛି ବେଶୀ। ଲାଜ ବି ଲାଗୁଛି। ଲାଜ ବି ଲାଗୁଛି। ଚାଲ ଦେଖମା କାଣା ଗୋଟେ, ହଁ। ଏଇଠି ଦେଖ। ତାକର ବଗିଚା ଏଇଟା। ଆମର ବଗିଚା ନ କମଲା, ଅରେଞ୍ଜ। କାହା କାହାକେ ଅରେଞ୍ଜ ଭଲ୍ ଲାଗ୍ସି, କମେଣ୍ଟ ନେ କର। ଅରେଞ୍ଜ ଭଲ୍ ଲାଗବା ଲୋକ୍ ବି କମେଣ୍ଟ ନେ କରବେ। ହଏ, ଆର୍ ଜାମ୍ ଗଛ ଦେଖ, ଜାମ୍। ଜାମ୍ ଗଛ ବି ଅଛି ନାଇଁ କେଁ? ଆରୁ ଚାଲ, ଆର୍ ଦେଖା। ଚାଲ ଦେଖାଅ। ଏ ବାପରେ, ଗେଟ୍ ଗୋଟେ। ଗେଟ୍? ପୁଅ, ବଡ଼ ଗେଟ୍ ହୋ। ଖୁବ୍ ବଡ଼ ଗେଟ୍ ଗୋଟେ ଲଗେଇଛନ୍ ହୋ। ଭେଜରା ଆଉ ସୋରଷ ଡାଲ। ସୋରଷ ଭାଜି। ଆଚ୍ଛା। ବେଲେ ଶାଗ୍ ଡାଲ ଘେନବାର୍ ନି ସିନା ବୋଲ। ଆରି? ଆର୍ ଆମର୍ ଗାଁ କେନାଲ୍ କେ ଦେଖବ କି? ନାଇଁ, କେନାଲ୍ ନି ଦେଖମୁ ଆମେ। କେନାଲ୍? ନାଇଁ, ନାଇଁ। ଇଟା ଢାକ, ଏ ଗେଟ୍ ଦିଅ। ଆର୍ ଲେମ୍ବୁ ଗଛ ବି ଅଛି, ଲେମ୍ବୁ ଦେଖ। ଲେମ୍ବୁ ତଲବାଟେ। ହଇ, ଲେମ୍ବୁ ତଲବାଟା ଆମେ ଦେଖାମୁ। ଦେଖ, କହି ଦଉଛନ୍ ନା। ହେବାଟେ କହିଦେଲେ ନା। ଜଲଦି ଚାଲ। ଲେମ୍ବୁ ଗଛ କି ପଇସା ଗଛ ବୋଲସନ୍ ହୋ। ପଇସା ଗଛ? କେସି? କେତେ କେତେ ଲେମ୍ବୁ? ହେ? କେଟା ଅଛି? ଲେମ୍ବୁ ଗଛ ଆମେ ତୋଲିକିନା ଦେଖି ଦେଖି। କଣ୍ଟା ଖୁବସି। ତଲ, ହେ ଦେ, ସେ ହେଟା ବେଟ। ମୁଇଁ ଡାଙ୍ଗ ବେଟୁଛେ। ହାଇଟ୍‌ଟା ଗୋଟେ ପାତଲା ଭଳିଆ ଦିଶୁଛେ, ପୁରା ବଢ଼ିଆ ଦିଶୁଛେ। ହେ ଦେ। ଫାଟି ଗଲା। ପଡ଼ଲା କେ ଫାଟିଗଲା କେ? ନେଇ ଫାଟଲା, ଆର୍ ଖରାପ ହେଇଯାଇଛେ। ତମେ ଧର, ମୁଇଁ ହେ ଯାଇ ଯାଉଛେ। ତମେ ତୋଲବ ଏବେ ଲେମ୍ବୁ। ଦେଖ ବାସି। ଦେଖ, ଲେମ୍ବୁ ତୋଲା ହଉଛି ଆମ ଘର, ଆମ ଗଛର ଲେମ୍ବୁ। ଆଟିଟ୍ୟୁଡ ଭାଙ୍ଗି ଯିବା ରେ ସଜନୀ। ଜରି ଗୋଟେ ମାଗ। ଦଉଛନ୍ ତ, ଆମ ଆଇନ୍ ଦେଇଯାଇଛେ। ଏବେ ବାହାରମୁ ନା ଆମ ଘର୍ କିନେ, ମୁହଁ ମୁହାଁ ଟିକେ ଧୋଇକିନା। କେତେଟା ଫିକଲ ନା ହୋ? କେତେଟା? ତିନଟା ଦିଶୁଛି ଯେ। ଜରି ଗୋଟେ ମାର। ତ ଆମେ ନିକେ ଇଟା ତାକର୍ ଘରୁ ଆମେ ଯାଉଛୁ ନା, ବେଲେ ଆମର୍ ଘରକେ ଯାଉଛୁ ହୋ। ଆର୍ ଇ ବ୍ଲଗ୍ ଆଜିର୍ ଲାଗି ଏତ୍କି ଏକା। ତ ଆପଣମାନକେ ଟିକେ ଅଧେ ଭଲ୍ ଲାଗିଛେ ବେଲେ ଆମର୍ ଇ ଚ୍ୟାନେଲ୍‌କେ, ହେଁ? ସବସ୍କ୍ରାଇବ୍ କର। କରାଇବ। ଆଉ ଭିଡିଓକେ ଭିଡିଓକେ ଲାଇକ୍ ଗୋଟେ କରିଦବ, ଭଲ୍ ଲାଗିଲେ ହୋ, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୋଟେ, ଆଉ ଘଣ୍ଟିକେ ବି ଦବି ଦେଇଥିବ। ଯେନ୍ତା ଆମେ ଭିଡିଓ ଛାଡ଼ମୁ, ଆପଣମାନଙ୍କ ପାଖେ ପହଞ୍ଚି ଯିବା। ହେନ୍ତା ପହଞ୍ଚି ଯାସି ଘଣ୍ଟି ବଜେଇଥିଲେ। ତ ନେକ୍ସଟ ଭିଡିଓନେ ଦେଖା ହେମା। ଟାଟା। ଟାଟା।